ଯାଉଛେ, ଲଗାଲା ପରେ ବୋଧେ ନୀଳ ବର୍ଣ୍ଣ ଶୃଗାଳ ହେଇଯାଇଥିବି। ମୁଁ ଫେମସ୍ ହେବାର ଆଗରୁ ହିଁ ମୋର ଫିଲ୍ଡିଂ ସେଟ୍ ହେଇଯିବ। ମନିଟାଇଜ୍ କରେଇକି ପଇସା ବି ଦେଇକେ ପଡ଼ବା, ତାରପରେ ମୁଇଁ ଆପଣମାନଙ୍କୁ ଫୁଲ୍ ଟୁ ଏସ୍ଥେଟିକ୍। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭାବିଥିଲି ଆଜକା ମୁଇଁ ମିନି ବ୍ଲଗ୍ ବନାବି, ବାକି ଲଙ୍ଗ୍ ଭିଡ଼ିଓ ମୁଇଁ ଇଥିଲାଗି ସୁଟ୍ କରଲି, କାଏଁଯେ କି ନା ଆଜିକା ମୁଇଁ ପ୍ଲାନ୍ କରିଛେ କି ବହୁତ ସାରା ଜିନିଷ୍ କରବାର୍ ଅଛେ ମତେ, ବାକି କରିପାରୁଛେ କି ନି କିଏ ଜାନେ। ଆଉ ଆପଣମାନେ କହୁଥିବେ ଅଧା ଦିନ ତ ଭାଇ ତୁଇ ଗାୟବ ହେଇଯାଉଛୁ ୟୁଟ୍ୟୁବରୁ। ଟିକେ ମୁଇଁ କାଏଁଯେ ଗାୟବ ହେଇଯାଉଛେ ଆପଣମାନକେ ଦେଖଉଛେ। ରିଜନ୍ ଆସାଇନମେଣ୍ଟସ୍, ଏବେ ମୋର ଏକ୍ଜାମ୍ ଅଛେ। ତ ଏଇ ଆସାଇନମେଣ୍ଟ ଚକ୍କରରେ ଅଧା ଦିନ ପଲଉଥିଲା। ତାରପରେ ଦଶହରାରେ ତ ମୁଇଁ ଫୁଲ୍ ଟୁ ଏନ୍ଜୟ କରିଛେ ଭାଇ, କିଛି ଭିଡ଼ିଓ ବି ସୁଟ୍ ନି କରି। ଆଉ ଗୋଟେ ମସ୍ତ ଜିନିଷଟେ ଦେଖଉଛେ ଆପଣମାନକେ, ଚାଲନ୍ତୁ। ଆଜିକା ଟିକେ ଖରା ଆସିଛେ ଏତେ ଦିନ ପରେ। ଜିନିଷଟା ତ ଦେଖାସି, ଇଏ ଦେଖ। ଅଲରେଡ଼ି ବାକି ଏବେ ଗୁପଚୁପ ବହୁତ ଦିନ ପ୍ଲାନ୍ ଥିଲା ବନାବାର, ତ ଏଇଟା ମାଣ୍ଡିଆ ଗୁପଚୁପ ଆଏ। ମୋର୍ ନାନୀ ଏତେ ହେଲ୍ଦି ଜିନିଷ୍ ମଗାସି। ନାନୀ, ଯଦି ତୁଇ ଭିଡ଼ିଓ ଦେଖୁଛୁ ହେଲେ ଦେଖ, ତୋର ହେଲ୍ଦି ଗୁପଚୁପ ଏନ୍ତା ଫୁସ୍କି ଯାଉଛେ। ଏଇଟା ଏବେ ମୁଇଁ ବାଲକୋନିରେ ଅଛେ, ଏରିଆରେ ବହୁତ ଭଲସେ ସନଲାଇଟ୍ ଆଏସି। ଆଉ ମୁଇଁ ମେକଅପ୍ ବି କିଛି ନି କରି, ଖାଲି ଗୁଟେ ଟିକଲିଟେ ଲଗେଇ ପକେଇଛେ, କାଏଁଯେ କି ନା ମୁଇଁ ଫିଲ୍ଟରରେ ଭିଡ଼ିଓ ସୁଟ୍ କରିଛେ ପୁରା। ଆଉ ମୁଇଁ ଆକ୍ଚୁଆଲିରେ ଏବେ ଇନଷ୍ଟା ଲାଗି ଟିକେ ବେଶୀ ଭିଡ଼ିଓ ଫଟୋସ୍‌ରେ ଟିକେ ଏନଗେଜ୍ ହେଇଯାଇଛେ ଆସାଇନମେଣ୍ଟ ଲେଖବାର ସାଙ୍ଗେ ସାଙ୍ଗେ, କାଏଁଯେ କି ନା ହେନେ ବହୁତ ଭଲ୍ ରେସ୍ପନ୍ସ ଆଏସି। ୟୁଟ୍ୟୁବ୍‌ର ଆଲଗୋରିଦମ୍ କାଣା କିଏ ଜାନେ ଭାଇ, ତମେ ସେମ୍ ଭିଡ଼ିଓ ଯଦି ୟୁଟ୍ୟୁବ୍‌ରେ ଅପଲୋଡ଼ କରବ, ତମର ଭ୍ୟୁଜ୍ ଯିବା 100, 200, ବାକି ଇନଷ୍ଟାରେ ଟିକେ ବହୁତ ଭଲ୍ ରେସ୍ପନ୍ସ ଆସିଯିସି। ଟଚ୍ ଉଡ୍, ଉଡ୍ କାହିଁ ଗଲା କିଏ ଜାନେ, ଟଚ୍ ଉଡ୍, ଟଚ୍ ଉଡ୍। ତ ହେଥିଲାଗି ଇନଷ୍ଟାରେ ମୁଇଁ ବେଶୀ ଟିକେ ଅପଲୋଡ଼ କରିଦଉଛେ, ବାକି ଇ ଯେନ୍ ସର୍ଟସଟା ଏବେ ମୁଇଁ ସୁଟ୍ କରଲି, ହେଟା ତ ୟୁଟ୍ୟୁବ୍‌ରେ ହିଁ ପୋଷ୍ଟ ହେବା। ଆଉ ଏବେ ଟିକେ ବାହାରକେ ଯିବାର ପ୍ଲାନ୍ ଅଛି, କିଛିଟା ସାମାନ ଘିନବାର ଅଛି। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଆଉ ଏଇଟା ନେକ୍ସଟ ଡେ ଆଏ। କାଲିକା ମୁଇଁ ସନ୍ଧ୍ୟାରେ ମାର୍କେଟରୁ ଆସିକି ଭିଡ଼ିଓ କିଛି ସୁଟ୍ ନି କରି, ଆଉ ଏବେ ମୁଇଁ ଏଇଟା ଖାଉଛେ। ଦେଖାଯାଉଛି କି ନାଇଁ? ମେଥି। ଏଇଟା ମା ମେଥି ଗ୍ରାଇଣ୍ଡ କରିକି ରଖିଛନ୍, କାଣା ଡାଇବେଟିସ୍ ଲାଗି ବହୁତ ଭଲ୍ ଆଏ। ଆଉ ବହୁତ ଗୋଡ଼ ହାତ ବଥା ହଉଥିଲେ ବି ବହୁତ କମିଯିସି। ତ ମା ଡେଲି ଖାଇସନ୍, ମତେ ବାକି କହିଛନ୍ କି ୱିକଲି ଥରେ ଖାଇବାର୍ ଲାଗି। ତ ମୁଇଁ ଏଇଟା ଏବେ ଖାଉଛେ, ବହୁତ ଖରାପ ଲାଗ୍ସି, ବହୁତ ଖରାପ। ବାକି ଆପଣଙ୍କର ଘରେ ଯଦି କେହି ଡାଇବେଟିକ୍ ପେସେଣ୍ଟ ଅଛନ୍, ଡାଇବେଟିସ୍ ଅର୍ ଡାଇବେଟିକ୍ କାଣା ଠିକ୍ ଆଏ କିଏ ଜାନେ, ତ ତାଙ୍କେ ଆପଣ ଏଇଟା ସଜେଷ୍ଟ କରିପାରବେ। ଓକେ, ତ ଦେଖାଯାଉଛେ? ହଁ, ତ ମୁଇଁ ଇଟା ଏବେ ଏଇଟା ପ୍ରିପେୟାର କରୁଛେ, ଯେନ୍ଟା ମୁଇଁ ଇନଷ୍ଟାରେ ଦେଖିଥିଲି, ହେଲା। ଏଥିରେ ମୁଇଁ ଏବେ ଲବଙ୍ଗ ଦେଇଛେ, ଗୋଲାପ ଫୁଲର ପାଖୁଡ଼ା ଦେବି, ଆଉ ତାରପରେ ଅପରାଜିତା ଏଡ୍ କରବି, ଯେନ୍ ନିଲିଆ ବାଲା। ଦୁଇଟା ହିଁ ତ ଥିସି ବୋଧେ, ଧଳା ଆଉ ନିଲିଆ। ଏଟାକେ ଏଡ୍ କରବି, ଆଉ ଏଟାକେ କିଛି କରବାର ନିନ, ଖାଲି ପାନିରେ ଗରମ କରିକି ଫୁଟାବାର ଅଛେ, ଆଉ ହେ ପାନିକେ ୟୁଜ୍ କରବାର ଅଛେ, ମାନେ ସ୍ପ୍ରେ କରବାର ଅଛେ ମୁହଁରେ। ଏନ୍ତା ସେ ରିଲ୍ସରେ ଦେଖେଇଥିଲେ। ଜିନିଷଟା ବହୁତ ଭଲସେ କ୍ଲିୟର କରିଦଉଛେ ଆପଣମାନଙ୍କର ସାଙ୍ଗେ କି ମୁଇଁ ଇ ଯେନ୍ ଜିନିଷଟା, ଟୋନର କି ସିରମ୍ ଯାହା ହେ, ଏଟା ଯେନ୍ ବନଉଛେ, ରିଲ୍ସରୁ ଦେଖିକି ବନେଇଛେ ବୋଲି ମୁଇଁ ଆପଣକେ ଆଗରୁ କହିଛେ। ଏବେ ଆପଣମାନେ କେନ୍ସି ବି ରିଲ୍ସ ଦେଖିକି ଇନଷ୍ଟାରୁ କିଛି ବି ମୁହଁରେ କି ଦେହରେ କେନ୍ସିରେ ୟୁଜ୍ କରବାର ଲାଗି ନି ଷ୍ଟାର୍ଟ କରିଦେବେ କି ହଁ, ତୁମେ ତ କହିଥିଲ ଇନଷ୍ଟାରୁ ଦେଖିକି କରସ, ତ ଆମେ ବି କରିଦେଲୁ। ନି, ଏନ୍ତା କରବାର ନି ନ, କାଏଁଯେ କି ନା ଇନଷ୍ଟାରେ ବହୁତ ସାରା ଫେକ୍ ଭିଡ଼ିଓ ଆଏସି, ଲୋକମାନେ ଭ୍ୟୁଜ୍ ଲାଗି କିଛି ବି କହି ଦଉଥିସନ୍, କିଛି ବି ଦେଖେଇ ଦଉଥିସନ୍। ମୁଇଁ ଏଇଟା କାଏଁଯେ ୟୁଜ୍ କରୁଛେ, କାଏଁଯେ କି ନା ମତେ ନି ଲାଗବାର କି ଗୋଲାପ ଫୁଲ କି ଅପରାଜିତା କି ଲବଙ୍ଗ ନୁ ଖାସ୍ କିଛି ମତେ ପୁରା ଏଫେକ୍ଟ କରିଦେବା ଖରାପ ବାଲା। ଯଦି ବି କରିଯିବା, ମୁଇଁ ଜାନି ପକାବି ଆଉ ବନ୍ଦ କରିଦେବି। ବାକି ଆପଣମାନେ ପ୍ଲିଜ୍ ମୋର୍ ନୁ ଦେଖିକି ହେନ୍ତା କିଛି ବି ରିଲ୍ସ ଉଠେଇକି ସୋସିଆଲ ମିଡ଼ିଆ ନୁ ୟୁଜ୍ କରବା ଷ୍ଟାର୍ଟ ନି କରିଦେବେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍। ନହେଲେ ନା ମୁଇଁ ଫେମସ୍ ହେବାର ଆଗରୁ ହିଁ ମୋର୍ ଫିଲ୍ଡିଂ ସେଟ୍ ହେଇଯିବା। ଠିକ୍ ହିସାବରେ ଆମର୍ ନେ ଯେନ୍ କାଚ ଗିନା ଅଛେ, ହେଟା ଯଦି ମୁଇଁ ୟୁଜ୍ କରବି, ତ ମା ମତେ ହିଁ ପୁରା ଦୁନିଆରୁ ଉଡ଼େଇ ଦେବେ କି ହେଇଗଲା, ବହୁତ ସ୍କିନ୍ କେୟାର ହେଇଗଲା, चल निकलो घर से। ତ ହେଥିଲାଗି ମୁଇଁ ଏଇଥିରେ ହିଁ କରୁଛେ। ଏତେ ଏସ୍ଥେଟିକ୍ ଆପଣମାନେ ମୋର୍ ନୁ ଆଶା ନି ରଖୁନ୍ତୁ। ଓଡ଼ିଆ ମିଡିଲ୍ କ୍ଲାସ୍ ଫ୍ୟାମିଲିରୁ ଆପଣମାନେ ଯଦି ଏସ୍ଥେଟିକ୍‌ର ଆଶା ରଖୁଛନ୍, ତାହେଲେ ଆପଣକେ ହେତ୍କି ଭ୍ୟୁଜ୍ ଆଉ ଭ୍ୟୁଜ୍ ଦେଇକି ମତେ ମନିଟାଇଜ୍ କରେଇକି ପଇସା ବି ଦେଇକି ପଡ଼ବା। ତାରପରେ ମୁଇଁ ଆପଣମାନକେ ଫୁଲ୍ ଟୁ ଏସ୍ଥେଟିକ୍ ଭ୍ୟୁ ବାଲା ଭିଡିଓ ପୁରା ପ୍ରୋଭାଇଡ୍ କରବି। ବାକି ପଇସାଟା ଯୋଗାବାର ଦାୟିତ୍ୱଟା ଆପଣଙ୍କର ଏ। ଘରେ ତ ନି ଦିଅନ୍ତ ଭିଡିଓ ଲାଗି ପଇସା। ଏଇଟା ରିଲ୍ସରେ ତ ବହୁତ ବଢ଼ିଆ କଲର୍ ଦେଖାଯାଉଥିଲା, ବାକି ଇନେ ତ ପୁରା ନିଲିଆ କଲର୍ ହିଁ ଦେଖାଯାଉଛେ। ଲଗାଲା ପରେ ବୋଧେ ନୀଳ ବର୍ଣ୍ଣ ଶୃଗାଳ ହେଇଯାଇଥିବି। ବାକି କାଁଜେ କିନା ଘରେ ଗୁଟେ ହିଁ ଗୁଲାପ ଫୁଲ ଫୁଟିଥିଲା ଆଉ ଏତେ ସାରା ଅପରାଜିତା, ତ ମୁଇଁ ହେଟା ହିଁ ଏଡ୍ କରିଦେଇଛେ। Wish me luck. ତ ମୁଇଁ ଭିଡିଓଟାକେ ଏନେ ହିଁ ଏଣ୍ଡ କରୁଛେ। ଭେଟ ପଡ଼ମା ଆଉ ଗୁଟେ ବ୍ଲଗରେ। ଟାଟା।